ସୁପ୍ରିମ କୋର୍ଟଙ୍କର ନିର୍ଦ୍ଦେଶ କ୍ରମେ ଓଡ଼ିଶା ରାଜ୍ୟରେ ଟୋବାକୋ ଜାତୀୟ ଦ୍ରବ୍ୟ ଓଡ଼ିଶା ସରକାର ବ୍ୟାନ୍ କରାହେଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାଧାରଣ ଜନତାର ମୁଡକେ ଇଟା ପ୍ରବେଶ କରୁଛେ ଯେ ଓଡ଼ିଶା ରାଜ୍ୟରେ ଟୋବାକୋ ଜାତୀୟ ଦ୍ରବ୍ୟ ବନ୍ଦ ହେଇଛେ। 2013 ମସିହାରେ ବି ହେଇଟା ହେଇ ରୁଲ ଲାଗୁ ହେଇଥିଲା, କିନ୍ତୁ ଗ୍ରାଉଣ୍ଡ ଜିରୋରୁ ସରକାର ସେଟା କରବାରକେ ବିଫଲ ହେଇଗଲେ। ପୁଣି ଚଲଲା ଯେ ସେ ସମୟକେ କାଣା ହେଇଥିଲା, ଗୁଟକା ରହେଲା, ସାଦା ଗୁଟକା ବୋଲିକିରି ଗୁଟେ ପ୍ୟାକେଟ ରହେଲା, ଆଉ ଗୁଟେ ପ୍ୟାକେଟରେ ରହେଲା ଜର୍ଦା, ଯେନ୍ଟା କି ଟୋବାକୋ। ବିଭିନ୍ନ ପ୍ରକାରର ଗଲା ବାଟ ତିଆର କରି କରି ପୁଣି ଓଡ଼ିଶାରେ ସେଇ ଟୋବାକୋ ରୂପୀ ରାକ୍ଷସ ସମାଜକେ ପୁରା ପୁରା ଗ୍ରାସ କରିନେଲା। ବର୍ତ୍ତମାନର ପରିସ୍ଥିତିକେ ଆମେ ଯଦି ଚିନ୍ତା କର୍ମା, 4.5 କୋଟି ଓଡ଼ିଶାବାସୀଙ୍କର ତରଫରୁ ମୋହନ ମାଝୀ ସରକାରକେ, ଡବଲ ଇଞ୍ଜିନ ଭାରତୀୟ ଜନତା ପାର୍ଟିର ସରକାରକେ ସମସ୍ତେ ଓଡ଼ିଶା ଜାକିର ଲୋକ ଆମେ ହାତ ଯୋଡ଼ି କରି ଧନ୍ୟବାଦ ଦଉଛୁଁ ଯେ ଓଡ଼ିଶା ରାଜ୍ୟରେ ଟୋବାକୋ ଜାତୀୟ ଦ୍ରବ୍ୟ ବନ୍ଦ କରାଗଲା, ବ୍ୟାନ୍ ହେଲା। କିନ୍ତୁ ଯେନ୍ ଆଜ୍ଞାମାନେ ଆପଣମାନଙ୍କର ବହୁମୂଲ୍ୟ ସମୟ ବାହାର କରିକରି ଭିଡିଓକେ ଦେଖୁଛନ୍, ଦୟାକରି ଶେଷ ତକ୍ ଦେଖୁନ୍, ନାଇଁ ତ କିଛି ବୁଝି ନାଇଁ ପାରନ୍ ଆଜ୍ଞା। ବ୍ୟାନ୍ ହେଇଗଲା ଓଡ଼ିଶାରେ ବଏଲେ ଖୁସି ହେବାରଟା ନୁହେଁ ସେଇଟା। ଯଦି ସରକାରଙ୍କର ମନୋବଳ ଦୃଢ଼ ଅଛେ, ତାକର ସଂକଳ୍ପ ନେଇଛନ୍ ଯେ ଓଡ଼ିଶାରେ କ୍ୟାନ୍ସରରେ ଟୋବାକୋ ଜାତୀୟ ଦ୍ରବ୍ୟ ବ୍ୟବହାର କରି କରି କ୍ୟାନ୍ସରରେ କୌଣସି ଲୋକ ମୃତ୍ୟୁ ମୁଖରେ ନାଇଁ ପଡୁନ୍ ବୋଲିକରି ଯଦି ସରକାର ବିଚାର କରୁଛନ୍, ଗ୍ରାଉଣ୍ଡ ଜିରୋକେ ଆସୁନ୍। ଇହାଦେ ଦେଖବାରକେ ମିଲୁଛେ ଯେ ଜନସଚେତନତା ଯେତ୍କି ଦିନ ତକ୍ ସୃଷ୍ଟି ନାଇଁ ହେବା, ହେତ୍କି ଦିନ ତକ୍ ସରକାର ଚାହିଁ କରି ବି ଟବାକୋକେ ବନ୍ଦ କରି ନାଇଁ ପାରନ୍ ଆଜ୍ଞା। ପ୍ଲାଷ୍ଟିକରେ ଗୁଟେ ଝିଅ ଗ୍ୟାସ ସିଲିଣ୍ଡରରେ ଯେତେବେଲକେ ପୁଡ଼ିଗଲା, ସେଇ ସମୟକେ ସରକାରଙ୍କର କୁମ୍ଭକର୍ଣ୍ଣ ନିଦ୍ରା ଭାଙ୍ଗଲା। ସରକାର ସେନୁ ଗୁଟେ ଅର୍ଡର ଦେଲେ ଯେ ପ୍ଲାଷ୍ଟିକ ବୋତଲରେ କୌଣସି ଜାଗାରେ, ଆଗରୁ ବି ସେଇ ରୁଲ ଥିଲା ଯେ ପେଟ୍ରୋଲ କୌଣସି ପ୍ଲାଷ୍ଟିକ ବୋତଲରେ ପବ୍ଲିକକେ ଦିଆ ନାଇଁ ଯାଏ। ପରିସ୍ଥିତି କାଣା ହେଲା ଆଜ୍ଞା? ବର୍ତ୍ତମାନ ବି ଚାଲିଛେ, ସେଇ ପ୍ଲାଷ୍ଟିକ ବୋତଲରେ ଲୋକ ଲେନଦେନ କରୁଛନ୍। ପଲିଥିନ ବ୍ୟାନ ହେବା, ସରକାର ଆଗରୁ ନିୟମ ବନାଲେ। କାଣା ହେଲା ଆଜ୍ଞା? ପଲିଥିନ ବ୍ୟାନ ହେଇ ପାରଲା କେ? ଯେତ୍କି ଦିନ ତକ୍ ପବ୍ଲିକ ସଚେତନ ନାଇଁ ହେବେ, ସରକାର ଚାହିଁ କରି ବି କେନ୍ସି ଜିନିଷକେ ବନ୍ଦ କରି ନାଇଁ ପାରନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଯଦି ସରକାର ଗୁଟକାକେ ଗ୍ରାସ ରୁଟକେ ଆସିକରି ଯଦି ଗ୍ରାଉଣ୍ଡ ଜିରୋକେ ଉତରି କରି ବନ୍ଦ କରବେ, ପାନ ଦୁକାନ ମାନକୁ ଚେକ୍ କରବାର ଅପେକ୍ଷା ଫ୍ୟାକ୍ଟ୍ରିର ଯଦି ଲାଇସେନ୍ସ କ୍ୟାନସେଲ କରାଯିବା, ଫ୍ୟାକ୍ଟ୍ରିରୁ ଯଦି ଆମଦାନୀ ନାଇଁ ହେବା, ପବ୍ଲିକ ନିକେ ଆସି ନାଇଁ ପାରେ, ସରକାରଙ୍କର ଇରାଦା ଯଦି ମଜବୁତ ଅଛେ ଯେ କ୍ୟାନ୍ସର ମୁକ୍ତ ଓଡ଼ିଶା ଗଠନ କରବାରକେ ଯଦି ବିଜେପି ସରକାର ଚାହୁଁଛନ୍, କେତେକ ଜାଗାରେ ଫ୍ୟାକ୍ଟ୍ରି ଅଛେ, ଆର୍ ସେଇ ଟବାକୋ ଜାତୀୟ ଦ୍ରବ୍ୟରୁ କେତେ ରାଜସ୍ୱ ଓଡ଼ିଶା ସରକାରଙ୍କର ନିକେ ଆସୁଛେ, ସେଇ ସବୁଥିର ହିସାବ ଦଉନ୍। ତାର ପରେ ପରେ ଫ୍ୟାକ୍ଟ୍ରିର ଲାଇସେନ୍ସ ବନ୍ଦ କରାଯାଉ। ଫ୍ୟାକ୍ଟ୍ରି ଯଦି ପ୍ରଡକ୍ସନ ନାଇଁ କରବା, ପବ୍ଲିକ ମହଲକେ ଗୁଟକା ନାଇଁ ଆସିପାରେ। ସମସ୍ତେ ପବ୍ଲିକ ଇଟା କହୁଛନ୍ ଆଜ୍ଞା, ଓଡ଼ିଶା ସରକାରକେ କହୁଛନ୍, ସ୍ୱାଗତ ଯୋଗ୍ୟ ପଦକ୍ଷେପ ହେ, କିନ୍ତୁ ଗୁଟକା ଯଦି ବ୍ୟାନ କରିଛ, ମଦକେ ବି ବନ୍ଦ କରାଯାଉ। ଓଡ଼ିଶା ପ୍ରଦେଶରେ ଜାତୀୟ ସର୍ଭେ ରିପୋର୍ଟ ଅନୁସାରେ 100ରୁ 30 ଜଣ ଯୁବକ ମହିଳା ହେଇକରି 30% ଗୁଟକା ବ୍ୟବହାର ହେଉଛେ ଓଡ଼ିଶା ପ୍ରଦେଶରେ, ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ମଦଟା 100ରୁ 99.9% ଲୋକ ବ୍ୟବହାର କରୁଛନ୍। ଯେନ୍ ମଦ ଲାଗି ଗୁଣ୍ଡାଗର୍ଦି, ଦାଦାଗିରି, ମର୍ଡର, ଆକ୍ସିଡେଣ୍ଟ, ସମାଜ ଭ୍ରଷ୍ଟ ନଷ୍ଟ ହେଇଗଲାନ, ଯେନ୍ ତୁନକି କେତନି କେତେ ରାଜସ୍ୱ ଓଡ଼ିଶା ସରକାରଙ୍କର ନିକେ ଯାଉଛେ, ଯଦି ଗୁଟକା ବ୍ୟାନ୍ ହେଇ ପାରୁଛେ, ଭାରତ ସରକାର ଚାହିଁଲେ ଯେ ରାତାରାତି ଯଦି 2000 ଟଙ୍କି ବନ୍ଦ ହେଇ ପାରଲା, ସରକାରଙ୍କର ମନୋବଳ ଯଦି ରହେବା, ଗୁଟକା କାଁ କରି ଚାହିଁଲେ ମଦ ବି ବନ୍ଦ କରି ପାରବେ। କିନ୍ତୁ ମୁଇଁ ଗୁଟେ ଜିନିଷ କହେବାର୍ କେ ଚାହୁଁଛେ, କିନରେଇ ବୁଲେଇ କରି ସେଇ ଗୁଟେ ନାକ୍ କେ ଇମାନେ ନଉଛନ୍ ଆଜ୍ଞା। ହୁଏତ ସେଇ ଜର୍ଦା କମ୍ପାନୀର ଫ୍ୟାକ୍ଟ୍ରି ବାଲା ମୋଟା ଅଙ୍କର ବଟି ସରକାର କେ ନାଇଁ ଦେଇଥିବା କେ। ଦେଖୁନ୍ ଯେ ଯେନ୍ ଭାଙ୍ଗ ପ୍ୟାକେଟ ଆଜ୍ଞା 5ଟା ଟଙ୍କାରେ ମିଲୁଥିଲା, ଏବେ ପବ୍ଲିକ ସେଟା 10 ଟଙ୍କାରେ କିଣୁଛନ୍। ଯେନ୍ ଜର୍ଦା ପ୍ୟାକେଟ 5 ଟଙ୍କାରେ ମିଲୁଥିଲା, ସିଗ୍ନେଚର ହଉ କି ପାନବାହାର ହଉ, ସେଟା ଇହାଦେ 20 ଟଙ୍କା କେ ତିନଟା ତ ବିକଲେ ନା, ପବ୍ଲିକ ସଫର ହଉଛନ୍। ବ୍ଲାକ ରେଟ ରେ ବିକ୍ରି ଚାଲୁଛେ, ସାଧାରଣ ଜନତାର ପକେଟ ଖାଲି ହଉଛେ। ଯେତେବେଲକେ ପୋଲିସ, ଓଡ଼ିଶା ପୋଲିସ ଗୁଟେ ଅପରେସନ ଚଲାଲା, ଅପରେସନ ପ୍ରହାରର ନାଁ ଦେଇକରି କଫ ସିରପ, ଗୁଟକା, ନିଶା ଜାତୀୟ ଦ୍ରବ୍ୟ ବ୍ୟାନ କଲା। ଗୁଟେ ଗୁଟେ ପୋଲିସ ଷ୍ଟେସନ ଅଛେ, ଯେନ୍ ମାନେ କି କେନ୍ସିଟା ନାଇଁ ଧରି ପାରଲେ ଶେଷକେ ଆଜ୍ଞା। ଅପରେସନ ପ୍ରହାରର ନାଁରେ ଛୁଟିଆ ମୁଟିଆ ପାନ ଦୁକାନୀ ମାନେ ଯେନ୍ତା ପେଟ ପାଟଣା ଗୁଜରାଣ କରୁଛନ୍, ତାକର ନିକେ ଆସିକରି ଗୁଟକା ଆର୍ ସିଗାରେଟ ସବୁ ନେଇଗଲେ ଆଜ୍ଞା। କାଣା ହେଲା? ପୁଣି ବିକଲେ ସେମାନେ, ପୁଣି ସେମାନେ ସିଗାରେଟ, ଜର୍ଦା, ଗୁଟକା ସବୁ ବିକଲେ ଯେ ପବ୍ଲିକର ପକେଟ ଖାଲି କରବାର କେ ସରକାରଙ୍କର ଯୋଜନା ଏଟା ନୁହେସେ ତ। ଇରାଦା ମଜବୁତ ରଖୁନ୍। ପ୍ରକୃତରେ ଯଦି କ୍ୟାନ୍ସର ମୁକ୍ତ ଓଡ଼ିଶା ଆପଣମାନେ ଚାହୁଁଛନ୍, ଆମେ ହାତ ଯୋଡ଼ି କରି ଓଡ଼ିଶାବାସୀ ଆପଣମାନଙ୍କୁ ବିନୀତ ଅନୁରୋଧ କରୁଛୁ, ମୋହନ ମାଝୀ ସରକାର କେ, ଆମକୁ ମଦ ମୁକ୍ତ ଓଡ଼ିଶା ଦଉନ୍ ସରକାର। ମଦ ବିକ୍ରି କେ ବି ବ୍ୟାନ କରାଯାଉ, ପଲିଥିନ ବ୍ୟାନ କରାଯାଉ, ଗୁଟକା ଜର୍ଦା ବ୍ୟାନ କରାଯାଉ। 2000 ଟଙ୍କି ଯଦି ରାତାରାତି ବନ୍ଦ ହେଇ ପାରୁଛେ, କିଛି ବଡ଼ କଥା ନୁହେସେ। ଆର୍ ଯେନ୍ ଆଜ୍ଞା ମାନେ ବି ଦେଖୁଛନ୍, ଇଥୁ ଆପଣ ସଚେତନ ରହୁନ୍ ଯେ କ୍ୟାନ୍ସର ଗୁଟେ ଏପରି ଅସାଧ୍ୟ ରୋଗ ଯେନ୍ଥିର୍ କି ମେଡିସିନ ନାହିଁ। ଦେଖି ଆସବେ ବୁର୍ଲା କେ ଯାଉନ୍, କଟକ କେ ଯାଉନ୍, ଭୁବନେଶ୍ୱର ଯାଉନ୍ ଆଜ୍ଞା, କେନ୍ ଅବସ୍ଥାରେ ଗୁଟକା ଖାଇକରି ଲୋକ କ୍ୟାନ୍ସର ପୀଡ଼ିତ ହେଇକରି ପଡ଼ିଛନ୍, ଜମି ବାଡ଼ି ବିକ୍ରି କରି ନଉଛନ୍ ଲୋକ। ତଥାପି ବି ସେଇ କ୍ୟାନ୍ସର ରୂପୀ ରାକ୍ଷସ ଓଡ଼ିଶା କେ ଗ୍ରାସ କରବାର କେ ଚାଲିଛେ। ତେଲ୍ ଗୁଟକା, ଜର୍ଦା, ପାନ ମସଲା, ବିଡ଼ି, ସିଗାରେଟ, ଭାଙ୍ଗ, ମଦ, ଆଫୁ, ଗଞ୍ଜେଇ, ଚରସ ଯେନ୍ଟା ବି ଅଛେ, ଇ ସବୁ ଜିନିଷ ଯେତକି ଦିନ ତକ ପବ୍ଲିକ ସଚେତନ ନାଇଁ ହେବେ, ଓଡ଼ିଶାରେ ବ୍ୟାନ ବୋଲିକରି କଥା କଥା ତ ଖାଲି ରହିଯିବା। ଦିନାଦୁ ପବ୍ଲିକର ପକେଟ ନୁ ଲୁଟି ହେବେ ଆଜ୍ଞା। ଯେନ୍ଟା 5 ଟଙ୍କିଆ ପ୍ୟାକେଟ କେ 10 ଟଙ୍କା, 15 ଟଙ୍କା, 20 ଟଙ୍କା ତ ଘିନବେ। ଲୋକଙ୍କର ଗୁଦାମ ମାନକେ କୋଟି କୋଟି ଟଙ୍କାର ଅଛେ ଯେ ଆର୍ 2 ବରଷ, 4 ବରଷ ତକ ବି ବ୍ୟାନ ହେଲେ ବି ସେମାନେ ଚଲେଇ ପାରବେ ଚଢ଼ା ରେଟ ରେ। ଏଥିର ଉପରେ ସରକାରଙ୍କର ଟିକେ ନଜର ପଡୁ, ପୋଲିସ ବନ୍ଧୁ ମାନେ, ପୋଲିସ ପ୍ରଶାସନ ଟିକେ ସଜାଗ ରହୁ। ତାର ସାଙ୍ଗେ ସାଙ୍ଗେ ସମାଜରେ ଯେନ୍ ମାନେ ଆମେ ରହୁଛୁ ମଣିଷ ମାନେ, ଆମେ ବି ଟିକେ ସଚେତନ ହଉ। ଏକଲା ସରକାରଙ୍କର କର୍ତ୍ତବ୍ୟ ନୁହେସେ, ଆପଣ ମାନଙ୍କୁ ସମସ୍ତଙ୍କୁ ନେଇକରି ସରକାର। ସରକାର ଯଦି ବ୍ୟାନ କରବାର ପୁରା ଇରାଦା ମଜବୁତ ରଖୁଛନ୍, ତ ଆପଣ ଜର୍ଦା ଫ୍ୟାକ୍ଟ୍ରିର ଲାଇସେନ୍ସ କ୍ୟାନସେଲ କରୁନ୍, ମଦ ଭାଟିର ଲାଇସେନ୍ସ କ୍ୟାନସେଲ କରୁନ୍, ମଦ କେ ବି ବନ୍ଦ କରାଯାଉ। ଗୁଟକା ଯଦି ବନ୍ଦ ହେଇ ପାରୁଛେ, ମଦ କାଁ କରି ବନ୍ଦ ନାଇଁ ହେଇ ପାରବା ଆଜ୍ଞା? ମଦ କେ ବି ବନ୍ଦ କରାଯିବାର କେ ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମହଲରେ ଆପଣ ମାନଙ୍କୁ ସମସ୍ତେ ଓଡ଼ିଶାବାସୀ ମୋହନ ମାଝୀ ସରକାର କେ ହାତ ଯୋଡ଼ି କରି ବିନୀତ ଅନୁରୋଧ ରହୁଛେ ଯେ କଳା ବଜାରୀ ଯେନ୍ତା ଚାଲି ନାଇଁ ପାରବା ଆର୍ ମଦ କେ ବି ଯେନ୍ତା ବ୍ୟାନ କରାଯାଇ ପାରବା ଓଡ଼ିଶାରୁ, ସେଥିର୍ ପ୍ରତି ସରକାର ଟିକେ ସଜାଗ ରହିବେ, ସଚେତନ ରହିବେ, ସତର୍କ ରହିବେ ବୋଲି ଆମେ ଓଡ଼ିଶାବାସୀ ଆପଣଙ୍କୁ ହାତ ଯୋଡ଼ି କରି ମୋହନ ମାଝୀ ସରକାର କେ ବିନୀତ ଅନୁରୋଧ କରୁଛୁଁ। ଜୟ ଶ୍ରୀ ରାମ।